ଜୟ ଜଗନ୍ନାଥ। ଖାଦ୍ୟର ମହକରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ଲାଉର ହଲୁଆ। ତ ଚାଲୁନ୍, ବନାବାରଟା ଷ୍ଟାର୍ଟ କର୍ମା। ପହେଲା ଲାଉକେ ଧୁଇଦେମା ଆଉ ତାର୍ ଚୁପାକେ ବାହାର କରିଦେମା। ଲାଉକେ ନିଜର ସୁବିଧା ଅନୁସାରେ କାଟିଦେମା, ଯେନ୍ତା କି ଆମେ ଆରାମସେ ତାକେ କୁରି ପାର୍ମା। ଲାଉକେ ବଡ଼ କଣାରେ ଏକା କୁର୍ମା, ଆଉ ଜଲ୍ଦି ଜଲ୍ଦି ପ୍ରୋସେସ୍କେ କର୍ମା, ନାହେଲେ ଲାଉ ପାଏନ୍ ଛାଡ଼ସି ଆଉ କଲା ବି ହେଇଯାଏସି। ଇତାର୍ ସାଇଡ୍ ମାନକୁ ଖାଲି କୁର୍ମା, ମଝିର୍ ପାର୍ଟକେ ଅଲଗା ତରକାରୀ କି ଡାଲମା କଲା ବେଲକେ ବି ପକେଇ ପାର୍ମା। ଗ୍ୟାସ୍ ଅନ୍ କରିକରି ପହେଲା ପ୍ୟାନ୍ଟେ ବସାମା ଆଉ ଘି 1 ଚାମଚ ଦେମା। କାଜୁ, ପିସ୍ତା ଆଉ କିସମିସ୍କେ ଟିକେ ଭାଜ୍ମା। ଭାଜି ସାରଲା ପରେ ପ୍ଲେଟ୍ ଗୁଟେରେ କାଢ଼ିଦେମା। ଆଉ ସେ ପ୍ୟାନ୍ରେ ଏକା କୁର୍ଲା ଲାଉକେ ଦେଇଦେମା ଆଉ ଭାଜ୍ମା। ଲାଉର୍ ପାଏନ୍ ଶୁଖିଗଲେ ସେଥି ଗୁଟେ ବାଉଲ୍ ଗୁରସ୍ ଦେଇଦେମା, ଯେନ୍ଟାକି ମୁଇଁ 500 ଗ୍ରାମ୍ ଗୁରସ୍କେ ଇଟା ସିଝେଇ କରି ଏତ୍କି କରିଦେଇଛେଁ। ଗୁରସ୍କେ ପକାଲା ଆଗରୁ ଗୁରସ୍ ନାଇଁ ଛିଡ଼ବା ବା ଫାଟ୍ବା ବୋଲିକରି ଗୁଟେ ଚୁଟ୍କି ସୋଡ଼ା ଦେଇଦେମା। ଗୁରସ୍ରେ ଏକା ଇ ଲାଉକେ ସିଝାମା। ଗୁରସ୍ ଆଉ ଲାଉ ସିଝଲେ ଲାଉରେ ଚିନି ଏଡ଼୍ କର୍ମା। ସବୁକେ ଭଲ୍ କରି ଘାଣ୍ଟିଦେମା, ଯେନ୍ତାକି ସବୁ ଶୁଖିଯିବା। ଗୁରସ୍ ଆଉ ଲାଉ ସିଝଲେ ଲାଉରେ ଚିନି ଏଡ଼୍ କର୍ମା। ଚିନି ଯଦି ଆଗରୁ ଏଡ଼୍ କରିଥିତା ବଏଲେ ଲାଉରୁ ଆଉ ପାଏନ୍ ବାହାରିଥିତା। ତାପରେ ଇଲାଇଚି ପାଉଡର ଟିକେ ଦେଇଦେମା। ତାପରେ ଏଇଥି ଆମେ ମିଲ୍କ ପାଉଡର ଟିକେ ଗରମ ଗୁରସ୍ରେ ଗୁଲି କରି ଦେଇଦେମା। ମିଲ୍କ ପାଉଡର ଯେନ୍ ବ୍ରାଣ୍ଡର ନେଲେ ବି ଚଲବା। ଇଟା ମୁଇଁ ମିଲ୍କ ପାଉଡର 100 ଗ୍ରାମ ଦେଇ ଦେଇଛେଁ। 100 ଗ୍ରାମରୁ ଅଧିକା ଦେଲେ ବି ଏଥି ଚଲବା। ଆଉ ଲାଷ୍ଟରେ ଡ୍ରାଏ ଫ୍ରୁଟ୍ ସବୁ ଦେଇଦେମା। ଘି ଯଦି ଭଲ୍ ପାଉଥିବେ, ତାହେଲେ ଆଉ 2 ଚାମଚ ଦେଇପାରବେ। ତାପରେ ଆମେ ସବୁକେ ଭଲ୍ କରି ଘାଣ୍ଟି ଦେମା, ଯେନ୍ତା କି ସବୁ ଶୁଖା ହେଇକରି ମିଶିଯିବା। ଦେଖୁନ୍, ତିନିଟା ଇନଗ୍ରିଡ଼ିଏଣ୍ଟରେ ଏକା ମୋର୍ ଲାଉ ହଲୱା ରେଡ଼ି ହେଇଗଲା। ହଲୱାକେ ବନେଇ ସାରଲା ପରେ ଥଣ୍ଡା କରିକରି ଖାଇଲେ ବି ଚଲବା, ଆଉ ଫ୍ରିଜରେ ରଖିକରି ଖାଇବେ ବେଲେ ବି ବହୁତ ଭଲ୍ ଲାଗ୍ସି। ତ ଆମେ ଇ ଲାଉ ହଲୱାକେ ଗୁଲାପ ପାଖୁଡ଼ାରେ ଟିକେ ସଜେଇ ଦେମା ଆଉ ସର୍ଭ କର୍ମା। ମୋର୍ ଇ ରେସିପି ଆପଣମାନଙ୍କୁ କେନ୍ତା ଲାଗଲା? ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବେଲେ ଲାଇକ୍ କରବେ ଆଉ କମେଣ୍ଟ ବକ୍ସରେ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଜୁହାର।